ହ୍ୟାଲୋ, ହାଏ, ନମସ୍କାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଫଟୋ ଆମର୍ ବୌଦ୍ଧ ରେଲୱେ ଷ୍ଟେସନର। ଆଉ ଉଦ୍ଘାଟନ ହେବାର୍ ଆଗରୁ ବହୁତ ସୁନ୍ଦର ଭାବେ ଆମର୍ ବୌଦ୍ଧ ରେଲୱେ ଷ୍ଟେସନକେ ସଜା ହଉଛେ। ତାର୍ ପାରିପାର୍ଶ୍ୱିକ ଅବସ୍ଥିତି ଯେନ୍ ଅଛେ ଆମର୍ ବୌଦ୍ଧ ରେଲୱେ ଷ୍ଟେସନର, ବହୁତ ତାହାକେ ମନଲୋଭା କରାହଉଛେ। ଆଉ ଫ୍ରଣ୍ଟରେ ଯେନ୍ ଗଛମାନେ ଆମର୍ ଲଗା ହେଇଥିଲା, ସେ ଗଛମାନେ ବି ବହୁତ ସୁନ୍ଦର ଲୁକ୍ସ ଦଉଛେ ଆମର୍ ଷ୍ଟେସନ ବିଲ୍ଡିଂକେ। ଆଉ ଦେଖୁନ୍, ତାର୍ ଫ୍ରଣ୍ଟ ସାଇଡ୍‌ରେ, ଆମର୍ ରେଲୱେ ଷ୍ଟେସନର ଫ୍ରଣ୍ଟ ସାଇଡ୍‌ରେ, ଯେନ୍ଟା କି ଆମର୍ ବୌଦ୍ଧ ରେଲୱେ ଷ୍ଟେସନରୁ ବୌଦ୍ଧ ସହର ଭିତରକେ ଟ୍ରାନ୍ସପୋର୍ଟିଂ ଲାଗି ବନା ହେଇଛେ, ସେ ରାସ୍ତା ବି ବହୁତ ସୁନ୍ଦର ଭାବେ ବନା ହଉଛେ। ତ ଭିଡିଓରେ ଆଗକେ ଆମର୍ ବୌଦ୍ଧ ରେଲୱେ ଷ୍ଟେସନର କିଛି କିଛି ଜାଣମା, କିଛି କିଛି ଦେଖମା। ମୋର୍ ସାଙ୍ଗେ ଆପଣମାନେ ଭିଡିଓରେ ଜୁଡ଼ି ହଉନ୍। ତାର୍ ସାଙ୍ଗେ ଇ ଭିଡିଓକେ ଲାଇକ୍ କରବେ। ଆଉ ଯଦି ବର୍ତ୍ତମାନ ତକ୍ ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ସବସ୍କ୍ରାଇବ୍ ନାଇଁ କରବାର୍, ତାହେଲେ ନିହାତି ଭାବେ ସବସ୍କ୍ରାଇବ୍ କରବେ। ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର ବି କରବେ। ଦେଖୁନ୍, ବର୍ତ୍ତମାନ ଆମର୍ ବୌଦ୍ଧ ରେଲୱେ ଷ୍ଟେସନର ଫୁଟ୍ ଓଭରବ୍ରିଜ୍, ଫୁଟ୍ ଓଭରବ୍ରିଜ୍ ଆପଣମାନେ ଦେଖୁଥିବେ, ଫୁଟ୍ ଓଭରବ୍ରିଜ୍‌ର ତାର୍ ଟାଇଲ୍ସ କାମ ଚାଲିଛେ। ଆଉ ଦେଖୁନ୍, ଇଭିନିଂ ସମୟରେ, ସନ୍ଧ୍ୟା ସମୟରେ କେତେ ସୁନ୍ଦର ଲାଗୁଛେ ଆମର୍ ବୌଦ୍ଧ ରେଲୱେ ଷ୍ଟେସନ। ଆଉ ଆକାର, ଆୟତନ ଆପଣମାନେ ଜାଣା ଜାଣା ବି ବିଚାର କରବେ। ଇ ବୌଦ୍ଧ ରେଲୱେ ଷ୍ଟେସନର, ବୌଦ୍ଧ ରେଲୱେ ଷ୍ଟେସନ ବୋଧହୁଏ ଖୋର୍ଦ୍ଧା ରୋଡ ବଲାଙ୍ଗୀର ରେଲୱେ ଲାଇନ୍ ପ୍ରୋଜେକ୍ଟର ସବୁଠାନୁ ସୁନ୍ଦର ରେଲୱେ ଷ୍ଟେସନ, ବଡ଼ ରେଲୱେ ଷ୍ଟେସନ। ଆଉ ଇତାର ୟୁନିକ୍ ଡିଜାଇନ, ତାର ବାହାରେ ଇନ ଯେନ୍ ପ୍ରକାରରେ ନୂଆ ନୂଆ କନସେପ୍ଟ ନେଇକରି ଇ ଷ୍ଟେସନର କାମ ମାନେ ହେଇଛେ, ନିହାତି ଭାବେ ସେଟା ଆମେ ମାନେ ଭଲ୍ ପାଇବାର ଆବଶ୍ୟକ ଅଛେ। ଆଉ ଇ ଭିତରେ ଦେଖୁନ୍, ଆମର୍ ବୌଦ୍ଧ ରେଲୱେ ଷ୍ଟେସନର ଆମର୍ ଯେନ୍ ଫୁଟ୍ ଓଭରବ୍ରିଜ୍, ଯେନ୍ଟା କି ତାର୍ ଟାଇଲ୍ସ କାମ ନାଇଁ ହେଇଥାଇ, ସେ ଟାଇଲ୍ସ କାମ ବର୍ତ୍ତମାନ ଜୋରସୋର ଚାଲିଛେ। ଆଉ ଯଦି ବି ତାର୍ ଆନାଉନ୍ସମେଣ୍ଟ ନାଇଁ ହେବାର୍, ଆମର୍ ଉଦ୍ଘାଟନର ସମୟା ତ କେନ୍ସି ବି ମୁହୂର୍ତ୍ତରେ ଡିକ୍ଲେୟାର ହେଇପାରେ। ଆପଣମାନଙ୍କୁ ଆଗରୁ ବି ଅନେକ ପ୍ରକାର ଆପଣମାନେ ସୂଚନା ପାଇଥିବେ। ଏ ଜାନୁଆରୀ ମାସେ, ଜାନୁଆରୀ ମାସର ଫାଷ୍ଟ ୱିକ୍‌ରେ ଏକା କିଛି ବି ସମୟରେ ଉଦ୍ଘାଟନ ହେବା ବୋଲି ଜଣା ପଡୁଥିଲା। କିନ୍ତୁ ବର୍ତ୍ତମାନ ତକ୍ ହେନ୍ତା କିଛି ଅଫିସିଆଲ ନ୍ୟୁଜ୍ ନୁହେଁ ଆସେ। ଆଉ ଦେଖୁନ୍, ଆମର୍ ଇ ଯଦି ଆମେ ଦେଖମା, ଆମର୍ ଫୁଟ୍ ଓଭରବ୍ରିଜ୍ ଉପରୁ କେତେ ସୁନ୍ଦର ଲାଗୁଛେ ଆମର୍ ବୌଦ୍ଧ ରେଲୱେ ଷ୍ଟେସନ। ଇଟା ଦେଖୁନ୍, ଆମର୍ ତାର୍ ଫ୍ରଣ୍ଟ ସାଇଡ୍‌ଟା ସବୁଆଡ଼େ ପ୍ରାୟ ରାସ୍ତା କାମ ହେଇଗଲାନ। ଆଉ ପିଚୁ କାମ ବି ପୁରା କମ୍ପ୍ଲିଟ୍ ହେଇଗଲାନ। ଦେଖୁନ୍ ଷ୍ଟେସନ ବିଲ୍ଡିଂର ତାର୍ ଲୁକ୍ସଟା। ଇ ସାଇଡ୍, ଆମର୍ ଫ୍ରଣ୍ଟ ସାଇଡ୍ରୁ ଯେନ୍ଟା ଆଗାଡ଼େ ସଜାବାର୍ ଲାଗି, ଆମର୍ ବ୍ୟୁଟିଫିକେସନ୍ ଲାଗି ଯେନ୍ ପାର୍ଟଟା ବନା ହେଇଛେ, ସେ ସାଇଡ୍ରୁ। ଦେଖୁନ୍, ଆଉ ଟିକେ କ୍ଲୋଜଲି ଦେଖୁନ୍, ଫଟୋ ନିଆ ହେଇଛେ। ଆଉ ଆପଣମାନେ ନିହାତି ଭାବେ ଦେଖିଥିବେ ଆମର୍ honourable Prime Minister video conferencing ମାଧ୍ୟମରେ ଆମର୍ ରାୟଗଡ଼ାରେ ଯେନ୍ ନୂଆ ରେଲୱେ ଡିଭିଜନ ବନଲା, ତାର୍ ଉଦ୍ଘାଟନ କରିଛନ୍। 107 କୋଟି ଟଙ୍କାରେ ତାର୍ ବିଲ୍ଡିଂର ଫାଉଣ୍ଡେସନ ଷ୍ଟୋନ୍ ଦେଇଛନ୍। ଆଉ ପରବର୍ତ୍ତୀ ସମୟରେ ପରବର୍ତ୍ତୀ ଭିଡ଼ିଓ ମାନକେ ଆମେ ଆମର ଖୋର୍ଦ୍ଧା ରୋଡ ବଲାଙ୍ଗୀର ରେଲୱେ ଲାଇନ୍ ପ୍ରୋଜେକ୍ଟର ଆଉ କିଛି କିଛି ଲାଟେଷ୍ଟ ଅପଡେଟ୍ ଦେଖମା। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।